ଜୁହାର, ଜୟ ମା ସମଲେଇ। ଆସ ଦେଖମା ଆମର୍ ବାରି କାଣା କାଣା ହୋଇଛେ ଯେ। ପହେଲା ତ ଦେଖ, ଇଟା କହେସନ୍ ଲାଲ କଁରିଆ। ଆଉ ଇଟା ମୋର୍ ବାପା ଘରେ ଜଗେଇଛନ୍ ଗେଣ୍ଡୁ ଫୁଲ୍। ଏନୁ ଆଉ ମାୟା ଗଛ୍ ମାନେ ବି ଅଛେ। ଆସ ଦେଖମା ଆଉ କାଣା କାଣା ଅଛେ ଯେ। ଇଟା ତାଇ ଫଲିଛେ। ମୋର୍ ମା ବି ଆଜି କାଣା କାଣା ତୁଲୁଛେ ଏନୁ। ଆଉ ଏନୁ ତ ମୋର୍ ବାପା ଘରେ ବହୁତଟେ ଫୁଲ୍ ଗଛ୍ ମାନେ ବି ଜଗେଇ ଦେଇଛନ୍। ଦେଖ। ଏନୁ ଶାଗ୍ ଜଗା ହେଇଛେ। ଏଇ ଫାଲେ ଅମୃତଭଣ୍ଡା ବି ଅଛି। ଅମୃତଭଣ୍ଡା ଅଛି, ମାୟା ଅଛି, ମିର୍ଚା ବି ଅଛି, ଶାଗ୍ ବି ଅଛି। ଇଟା ଧନିଆ ପତର୍। ଇଆଡ଼େ ପଇଡ଼ ଗଛ୍ ଅଛି। ଇଟା ସତ୍ ବଡ଼େଲ୍ କହେସନ୍ କେନ୍ ମାନେ, ଇଟା କେନ୍ ମାନେ ସୀତା ବଡ଼େଲ୍ ବି କହେସନ୍। ଇଆଡ଼େ କେନାଲଟେ ବି ଯାଇଛେ। ଇନୁ କୁଆଁଟେ ବି ଅଛେ, ଯେନ୍ତି କି ଖରା ମାସେ ଆମେ ପାଏନ୍ ଦେସୁଁ, ସବୁ ଅଁଟି ଆସି ପାଏନ୍ ମାନେ ବେଲେ। ଅମୃତଭଣ୍ଡା ବି ହେଇଗଲାନ ଟିକେ ଟିକେ। ଇନୁ ଦେଖ, ଟମାଟର ଗଛ୍ ତରାନୁ ହେଇଯାଇଛେ, ଆଉ ଇନୁ ଗେଣ୍ଡୁ ଫୁଲ୍ ଅଛେ, ଆଉ ଇନୁ ଦହନା ଗଛ୍ ବି ଅଛେ। ଆଉ କାଣା ଦେଖେମି? ଇଆଡ଼େ ହଲ୍ଦି ଗଛ୍ ଅଛେ, ବଢ଼େଲ୍ ଗଛ୍ ଅଛେ, ଇଟା ଝୁନଗା ଗଛ୍। ଦେଖ, ଇଟା ମୋର୍ ମା ତାଇ ତୁଲିଛେ, ଇଟା ଘରକେ ନେମୁ ଆର୍ ରାନ୍ଧମୁ। ଆର୍ ମୋର୍ ମା ଫେର୍ ଶାଗ୍ ଘିଚୁଛେ, ନେମୁ ରାନ୍ଧମୁ ଏଇଛିନିକା। ଦେଖ କାଣା କାଣା ଅଛି।